Hello friends, welcome to my new vlog. ଆଜ୍ ବହୁତ ଖୁସ୍ ଅଛେଁ। ତ ସବୁଠୁ ପହଲା ତ ଯେତ୍କି ମୋର୍ ସବସ୍କ୍ରାଇବର ଅଛ, ଯେତ୍କି ଭିଉଅର୍ସ ଅଛ, ସମସ୍ତଙ୍କୁ ଦିଲ୍ ସେ ଧନ୍ୟବାଦ। Thank you ମତେ ସପୋର୍ଟ କରବାର୍ ଲାଗି, thank you more video ଦେଖବାର୍ ଲାଗି। ଆଜ୍ ଆପଣମାନଙ୍କର ସପୋର୍ଟ ଲାଗି ବୋଲି ଫାଇନାଲି ମୋର୍ ଗୁଗଲ ଆଡସେନ୍ସ ପିନ୍ କୋଡ୍ ଆସିଯାଇଛେ। ତ ଦେଖିପାରୁଥିବେ ଗୁଗଲ ଆଡସେନ୍ସ ପିନ୍ କୋଡ୍। ବହୁତ ଲୋକ୍ ଜାନିଥିବେ, ବହୁତ ଲୋକ୍ ନା ବି ଜାନିଥିବେ ଇଟା କାଣା ଏ। ତ ଗୁଗଲ ଆଡସେନ୍ସ ପିନ୍ କୋଡ୍ ଆମର୍ ୟୁଟ୍ୟୁବର ମାନଙ୍କର ପହଲା ସପନ ଏ। ଯେତ୍କି ବି ୟୁଟ୍ୟୁବର ଅଛନ୍, ସମସ୍ତଙ୍କର ପହଲା ଫାର୍ଷ୍ଟ ଡ୍ରିମ୍ ହଉଛେ ଗୁଗଲ ଆଡସେନ୍ସ ପିନ୍ କୋଡ୍। ସମସ୍ତେ ଚାହେସନ୍ ଯେ ଗୁଗଲ ଆଡସେନ୍ସ ଗୁଟେ ଗୁଟେ ହଉ। କାଁ କରି ବେଲେ ଯେତ୍କି ୟୁଟ୍ୟୁବର ଅଛନ୍, ଯେନ୍ଟା ବି ଦୁଇ ପଇସା କମାସନ୍, ସବୁ ଗୁଗଲ ଆଡସେନ୍ସ ଥ୍ରୋ ନ ହିଁ ଆମକୁ ମିଲସି। ଇଥିର୍ ଲାଗି ସମସ୍ତେ ଗୁଗଲ ଆଡସେନ୍ସ ଗୁଟେ ଗୁଟେ ଆଶା କରସନ୍। ତ କେତେ ଲୋକ୍ ବହୁତ ଜଲ୍ଦି ପାଇଯାସନ୍, କେତେ ଲୋକ୍ ବହୁତ ଲେଟ୍ରେ ପାଏସନ୍, ଆର୍ କେତେ ଲୋକ୍ ନା ବି ପାନ୍। କିନ୍ତୁ ମେହନତ କରୁଥିବ ବେଲେ ଦିନେ ନା ଦିନେ ସିଓର ମିଲସି। ମୁଇଁ ବି ଯେତେବେଲେ ପହଲା ପହଲା ୟୁଟ୍ୟୁବ୍ ଚ୍ୟାନେଲ୍ ଖୁଲିଥିଲି, ବହୁତ ଲୋକ୍ ଡିମୋଟିଭେଟ୍ କରବାର୍ ଲାଗି ବହୁତ ଲୋକ୍ ଭରିଛନ୍। କିଏ କହୁଥିଲା, "କାଣା ରେ ଗୁଟେ କ୍ୟାମେରା ଧରିକିରି ପଛେ ପଛେ ବୁଲୁଛେ?" କେତେ ଲୋକ୍ ତ ସାମ୍ନା ସାମ୍ନି ଆସିକି କହୁଛନ୍, "ଇଟା ବେକାର ଏ, ନାଇଁ କର, ସୋ ସୋ ଘାଣ୍ଟି ହଉଛୁ।" ଏନ୍ତା ଡିମୋଟିଭେଟ୍ କରବାର୍ ଲୋକ୍ ବହୁତ ଲୋକ୍ ଅଛନ୍। ତ ଇମାନଙ୍କୁ ଆପଣ ଯଦି ଇଗ୍ନୋର କରବେ, ତ ୟୁଟ୍ୟୁବ୍ ଲାଇନ୍ରେ ସକ୍ସେସ୍ ହେଇପାରବେ। ଆର୍ କିଏ କାଣା କହୁଛେ ଶୁନବାର୍ ନାଇନ, ଶୁନବ ବେଲେ ୟୁଟ୍ୟୁବ୍ ଲାଇନ୍ରେ କେବେ ସକ୍ସେସ୍ ନାଇଁ ହେଇପାର। ତ ମେହନତ କରୁଥ, ସକ୍ସେସ୍ କେବେ ନା କେବେ ସିଓର ମିଲବା। ତ ମୋର୍ ଯେତ୍କି ବି ଭିଉଅର୍ସ ଅଛ, ଆପଣମାନଙ୍କୁ କେନ୍ତା ଟାଇପ୍ର ଭିଡ଼ିଓ ପସନ୍ଦ ଲାଗ୍ସି, ତଲେ କମେଣ୍ଟରେ ଲିଖବ। ମୁଇଁ ଆପଣଙ୍କର ଲାଗି ବହୁତ ସେ ବଢ଼ିଆ ସେ ବଢ଼ିଆ ଭିଡ଼ିଓ ମାନେ ବନାବାର୍ ଲାଗି ଚେଷ୍ଟା କରମି। ତ ଏନ୍ତା ଭିଡ଼ିଓ ଦେଖୁଥିବେ, ଭିଡ଼ିଓକେ ଲାଇକ୍ ଆର୍ ସେୟାର କରବେ, ଆର୍ ଚ୍ୟାନେଲ୍କେ ଯଦି ଏତ୍କି ବେଲେ ତକ୍ ସବସ୍କ୍ରାଇବ୍ ନାଇଁ କରନ୍, ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍। ତ ଭେଟ୍ ପଡ଼ମା ନେକ୍ସଟ ଭିଡ଼ିଓରେ। ଭିଡ଼ିଓ ଦେଖବାର୍ ଲାଗି ଧନ୍ୟବାଦ। Thank you for watching.